ଜୁହାର, ନମସ୍ତେ, ଜୟ ମା ସମଲେଇ, ଜୟ ମା ବିଜଲି ବହଲେନ୍, ଭଲରେ ଥାଉନ୍ତୁ ସମସ୍ତେ। ତ ଆମେ ଏବେ ଯିମୁ ମାଛ୍ ମାରି, ମୋର୍ ସାଙ୍ଗ ଘର ଆସିଛନ୍, ଯେନ୍ଟା ଦେଖ, ଏଇଟା ଦେଖିପାରୁଥିବେ ଜାଲଟେ ଅଛି। ସାଡ଼େ ଅଛନ୍ ମୋର୍ ସାଙ୍ଗ, ଯେନ୍ଟା କି ମାଛ୍ ମାରି ଯିମା, ତ ଭିଡ଼ିଓ ସୁଟିଂକେ କରବା ବୋଲଛନ୍, ତ ସୁଟିଂ ନିଜେ କରି ପକାମା। ତ ବ୍ଲଗ୍‌ରେ ଏନ୍ତା ବନି ରହ, ଯୋ ଯିମା ଏବେ ଖେତ, ଯେନ୍ଟା କି ଝୁରି ଧରମୁ, ଝୁରି, କଙ୍କଡ଼ା, ବେଛୁ, ଯାଁ ଯାଁ ଧରବାର୍ ଅଛେ, ସବୁ ଧରି ନେମା। ଏଇଟା ମୋର୍ ସାଙ୍ଗ ଖାଇ ନେସି ବୋଲଛନ୍, ଟିକେ ଖାଇଲେ ଯାକ ଟିକେ ତାକତ ଲାଗ୍ବା ବୋଲଛନ୍। ତ ଏବେ ଟାଇମ୍ ହେଇଛେ, ଟାଇମ୍ 12 ବାଜେ, 12 ବଜେରୁ 2-3 ବଜେ ତକ୍ ଆମେ ଧରମୁ। ତ ବ୍ଲଗ୍‌ରେ ଏନ୍ତା ବନି ରହ। ଜାଲ ଜୁଲି ଧରି କରି ରେଡ଼ି। ତ ଆମେ ଯିମା ଏଛନକା ଜୋରକେ, ଜୋରକେ ଯିମା ନା କିନି? ତ ଝୁରି ମାରି ଯିମା, ବାଡ଼ି ଦୁଇଟା ଥୁଆ ଗଲା ଆଉ କାଣା ରହେଲା। ତ ଯାଉଁ। ଫିଲହାଲ ଚାଲନୁ ଆମର୍ ଖେତ୍। ଦେଖ, ଏଟା ଆମର୍ ଗାଁର ନଜାରା ଏନ୍ତା ଅଛି, ଏଟା ଖେତର ରାସ୍ତା ଯେନ୍ତା ହେଇଛେ ଯେ କାଣା କହେବ, ଖାଲ୍ ଢିପ୍, ଖାଲ୍ ଢିପ୍, ଯେନ ଦେଖବ ଖାଲ୍ ଢିପ୍। ଇଟା ତ ମୋର୍ ଶଶୁର ସବେ ଆମେ ଆନିଥିନୁ ଇଟା ପଥର, ଯେନ୍ଟା କି କଂକ୍ରିଟ ପଡଲାଟା। କାଁ କରବ, ଯେନ୍ ପ୍ରକାର ଖାଲ୍ ଢିପ୍ ହେଇଯାଇଛେ ଯେ ରାସ୍ତା ଅଷାଢ଼ ମାସେ ଯେନ୍ ପ୍ରକାର ହେସି ଯେ କାଣା କହେବେ, ଚାଲି ବି ନି ପାରନ୍ ନା। ଫିଲହାଲ ଏବେ ଆମେ ପହଞ୍ଚି ଆନୁ, ଦେଖ ଗାଡ଼ି ତି ଆସନୁ, ଏଟା ଜାଲ ଜୁଲି ଧରିକନା। ତ ଏବେ ଯିମା, ତ ଜୋର ପାଖକେ ବି ପଲେଇ ଆସନୁ ନା, ଏବେ ଯିମା, କେନକେ ଯିମା ଜାନିଛ ତ? ପୁରା ନାଲାକେ ଢୁକମା ନା, ଯେନ୍ଟା ଘୁଲି କଙ୍କଡ଼ା ଯାଁ ଯାଁ ଥିବା ଝୁରି ଝୁରା ସବୁ ଧରି ପକାମା। ଇଟା ହେଲା ଛୁଟିଆ କୋଟିଆଟେ ବନେଇଛନ୍ ଆମର୍ ଆଜ୍ଞା ଘରେ। ତ ଦେଖ, ଇ ବର୍ଷ ଯେନ୍ ପ୍ରକାର ଆମ୍ବୁଲ୍ ଆସୁଛେ ନା, ଖାଇ ଖାଇ ପୁରା ଢୁଡ଼େ ହେଇଯିବ, ଝାଡ଼ା ହେଇଯିବ ପୁରା, ମଜା ଆସିଯିବା ଖାଇବାର୍ ଲାଗି। ଇଟା ମୋର୍ ମାମୁଁ ଘର୍ ଗଛ୍, ବଢ଼େଟେ ଗଛ୍ ପୁରା। ଫିଲହାଲ ଏବେ ପହଞ୍ଚି ଆନୁ, ଦେଖ ଯେନ୍ତା କି ଜୋରତୋରା, ଏଇଟା ରହେଲା ଢୁଡ଼ା, ଇ ଢୁଡ଼ାକେ ହନ୍ଦଲାମୁ, ଯେନ୍ଟା କି ଇଟା ଜାଲ୍ ଜୁଲିଟା ଫିଟିଂ ଫୁଟାଂ କର୍ମା ଏବେ। ତ ଲାଗି ରହ ଏନ୍ତା। ତ ପାଏନ୍ ଭିତରକେ ତ ମୋବାଇଲ୍ ନେଇ ନି ହୁଏ, ସୁଟିଂ କରି ନି ହୁଏ, ଯେନ୍ଟା ହେବା ସେଟା କୋସିସ୍ କରମି। ଫାଇନାଲି ଝୁରି ଝୁରା ମାରି ସାରନୁ ନା, ଦେଖ ଇ ଢୁଡ଼ାକେ ହନ୍ଦଲୁ ଥିନୁ, ହନ୍ଦଲେ ହୁନ୍ଦଲା ସାରଲା କର୍ ଆମର୍ ଠାନେ କେତେ ହେଇଗଲା ଦେଖବ। ଦେଖ ପୁରା ଝୁଲା ମୁନା କୁଟି କୁଟା କରି, ଲଟା ବୁଟା କରି ପୁରା ମୁନା ଫୁଲ୍ କରିଦେଇଛେ, ଝୁଲି ଝୁଲା ସବୁ ଲାଗିଛେ। ଆଉ ଏବେ ତ 2 ବାଜିଗଲାନ, 2 ଉପରେ ହେଇଯାଇଥିବାନ। ତ ଏବେ ଗାଧା ପାଧା କର୍ମୁ, ଝୁରି ଯେନ୍ଟା ଆନିଛୁଁ ସେ ଝୁରିକେ ବେଟା ବୁଟି କର୍ମୁ। ଦେଖ ଆମର୍ ଝୁଲା ମୁନା କେତେ ଝୁରି ହେଇଯାଇଛେ। ତ ଯୋଉ ଏବେ ଫିଲହାଲ ଜାଲ୍‌ରେ ସବୁ ଝୁରି ଝୁରାକେ ବେଟି ବୁଟା ଦେମୁ ଆର୍ ଗାଧି ଗୁଧା କରି ଘର୍ ଯିମା। ଏବେ ଇଟା ପାଏନ୍ ତି ଇଟା ଧୁଆ ଧୁଇ କରୁଛୁଁ। ଇଟା ଦେଖ କେତେ ମାଛ୍ ହେଇଗଲା ନା। ୟାର୍ ଟିକେ ଦେଖିନିଅ, ଝୁରି କେତେ ହେଇଛେ ଟିକେ ଦେଖ। ବଏଁରା କୋତ୍ରି ଖକ୍ସି ଜିଆ, ଆମକୁ ଦିଲ୍ କେଭେ ଦିଆ ବୋଲଛେ। ଆରେ ବାବା! ଇଟା ସବୁ ଝୁରି ଝୁରା ଧରି ଦେବୁନୁ। ଏବେ ବେଟା ବୁଟି କର୍ମା ଆଉ ଘରକେ ଯିମା। ତ ବେଟି ନଉ ଜଲଦି କନା। ଫାଇନାଲି ଘର୍ ପଲେଇ ଆଇନୁ। ଆରେ ଦେଖ ଏବେ ଯେନ୍ଟା ଆନିଥିନି, ଇଟା ଏବେ ବାଛମା। ଏଟା ଚାବୁ ବୋଲଛେ ଝୁରି, ଝୁରି ବୋଲ ଦେଖ। ନାନୀ, ଜିଜି, ମାଛ, ପୁଆ, ଚାବା, ଚାବୁ, ଚାବୁ। ଏଛେନ୍ ବେଟା ଯିବା, ମାଛ ବେଟା ଯିବା ଏବେ। ଇଟା ଆମେ ସଭେ ସାଫ୍ ସୁତରା କରୁଛୁଁ, ଯେନ୍ଟା କି ଆମର୍ ଲକ୍ଷ୍ମୀ, ମୋର୍ ମା, ସଭେ ଅଛୁଁ ନା। ଆମର୍ ନନୀ ବି ଇଟା ଦେଖ ସାଫ୍ ସୁତରା କରୁଛେ, ଲଟା ବୁଟା କରି ସବୁ ସାଫ୍ ସୁତରା କରିଦେନୁ। ଦେଖ ଇଟା ଆମର୍ ନନୀ, ଆଉ ଆମର୍ ଲକ୍ଷ୍ମୀ, ଆଉ ଇନ ରହିଲେ ଇଟା ମୋର୍ ମା। ତ ଇଟା ସବୁ ସାଫ୍ ସୁତରା କରୁଛୁଁ। ତ ଦେଖ, ଇଟା ସବୁ ସାଫ୍ କରି ସାରନୁ ନା, ଆର୍ ପାରେ ଧୁଇ ଧୁଆ ଦେବେ। ଏବେ ବର୍ତ୍ତମାନ କଢ଼େଇ କୁରା ବସେଇ ଦେଇଛେଁ, ତେଲ୍ ତୁଲା ଏଟା ଗରମ ହେଇଯିବା ଏବେ। ତ ଏବେ ସୁରଷା ଏଟା ଲଗାଗଲା, ତ ଫୁଟ ଫାଟ ଫୁଟ ଫାଟ କରୁଛେ। ତ ଏବେ ଫୁଟି ଫୁଟା ସାରଲା, ଏବେ ଲଗେଇଦେମା ମିର୍ଚା। ଇତି ଏବେ କିଛି ଏଡ୍ ନି କରବାର୍ ତାଲେ, ଖାଲି ହେନ୍ତା ଏଖା ତେଲ୍ ତୁଲା ଦେଇ ଦେଇଥିନି। ତ ଏବେ ମସଲା ମୁସଲି ଏଡ୍ କର୍ମା, ହଲ୍ଦି ହୁଲ୍ଦା ଯାଁ ଯାଣା ହେଲା ଦେଖ, ହଲ୍ଦି ହୁଲା ଯାଣା ଯାଣା ପତାଲି ପୁତଲା ଦେଇକରି ରେଡ଼ି କରିଦେଇଛେଁ। ଏବେ ବନିକରି ରେଡ଼ି ହେଇଗଲା ଆମର ଝୁରି, ଯେନ୍ଟା ମାଛ, ଛୋଟ ଛୋଟ କୁଟି ମାଛ। ତ ଏବେ ଉତରେ ଉତରା ନେମା। ଦେଖ। ଝୁରିକେ ଦେଖିକରି ଆର୍ ମନ୍ ନି ଥରିବା ନ, ଝୁରିକେ ଖା ଖା ମେତା ଲାଗଲାନ, ଲାହା ଥିପି ଯିବାର ବେଲ୍ ନି। ତ ଆମେ ଏଛେନ୍କା ଖାଏମା ନ। ତ ଦେଖ, କେତେ ପୁରା ଭଲ୍ ଲାଗୁଛେ ଦେଖବାର୍ ଲାଗି। ତ ବର୍ତ୍ତମାନ ଲାହା ଲୁହୁ ଥିପି ଗଲାନ, ଏଟା କାଢୁଛେଁ ମୁଇଁ ଯେନ୍ ଝୁରି ଆନିଥିନି, ଦେଖ। ଇଛନ୍ ଖାଏମି ଯେନ୍ଟା ପଖାଲ୍। रुको जरा, सबर करो। ଖାଲି ଏବେ ଆମେ ବସିକରି ଖାଉଛୁଁ, ଦେଖ, ପଖାଲ୍, ତାର୍ ସାଙ୍ଗେ ହେଲା ଝୁରି। ତ ଆମ ନନୀ ବି ଖାଇବା, ଆର୍ ମୁଇଁ ଫେନ୍ ଖାଏମି। ଆମ ନନୀ ଗୁଟେ ଖୁଆଇ ଦଉଛେଁ। ଆ ଗୋ ନନୀ, ଆ। ବଢ଼ିଆ ଲାଗୁଛେ? ଖାଇଦେ, ଖାଇଦେ। ଆ, ଭାତ ପୁରା। ହଁ, ତ ଆମେ ଏଟା ସାଙ୍ଗେ ଖାଉଛୁଁ, ଆମ ନନୀ ସାଙ୍ଗେ। ତ ଖାଇ ଖୁଆ ଦୁଁ, କେନ୍ତା ଲାଗୁଛେ ଟେଷ୍ଟ ବତାମା। ଭଲ୍ ଲାଗୁଛେ, ଏକ ନମ୍ବର ଲାଗୁଛେ। ତ ଖାଇ ଖୁଆ ଦୁଁ, ଦେଖ କେନ୍ତା ହେଇଛେ ଯେ, ଏ ଖାଇଦେମା। ଆମ ନନୀ ବି ଖାଇବା, ଆମ ନନୀ ବି ଖାଇବା। ଆ, ଜିଜି। ହଁ, ଖାଇଦେଲା। ଆମ ନନୀ ବିହାଘର ଯିବା ଆମ ନନୀ, ନା ନନୀ? ହଁ। ବୁ ପିଉଛେ, ବୁ। ପଖାଲ ଥିର୍ ବି ପିଇ ଦେସନ୍ ନା ଆମ ନନୀ। ତ ଦେଖ, କେନ୍ତା ପିଇ ଦେଇଛନ୍ ପଖାଲ ଥିର୍। ହଁ। ଥାଉ ନା, ଥାଉ ନା, ଥାଉ। ଭାତୁ ଖାଏମା, ଭାତୁ। କେତେ ପିଇବ, ଥାଉ। ଜିଜି। ପଇସା ବିହାଘର ଯିବ? ବିହାଘର ଯିବ? ବିହାଘର ଯିବ? ଖୁଆ କରି ଫିନିଶ୍ କରିଦେନି ଦେଖ। ଏବେ ସଜ ବାଜ ହେଇକରି ଆମେ ଚାଲନୁ, ଯେନ୍ଟା କି ବିହାଘର ଯିମୁ। ମୋର୍ ସାଙ୍ଗ ଏବେ କଲ୍ କଲେ ଯେ ଚାଲ, ଭୁଜି ଷ୍ଟାର୍ଟ ହେଇଗଲାନ ବୋଇଲେ। ତ ଯାଉଁ, କେନ୍ତା ଦେବେ ଭୁଜି ଯେ ଖାଇ ଖୁଆ କରି ଫେନ୍ ଆସମା। ମୋର୍ ସାଙ୍ଗ ଚାଲଲେ ଆଗେ ଆଗେ, ମୁଇଁ ଯାଉଛେଁ ପଛେ ପଛେ। ଆମର୍ ଗାଁରେ ଇଟା ବିହାଘରଟେ ହେଇଥିଲା, ତ ବିହାଘର ପାଖକେ ଇଟା ପଲେଇ ଆସ୍ନୁ ନା ଦେଖ। ତ ଭୁଜି ଭୁଜା ଖାଇଦେମା ଆଉ ଯିମା ବୋଲି ଭାବିଥିନୁ। ତ ଇଆଡ଼େ ଆସ୍ଲା କର୍ ନଚା ଡେଗା କରୁଛନ୍ ଦେଖ। ତ ପଇସା ମାନେ ଧରଉଛନ୍, ଯେନ୍ଟା କି ନନୀ ବିହା ହେ। ତ ଇଟା ଟୁକେଲ୍ ବିହା କରାଯାଉଥିଲା, ତ ଇନକା ଆମେ ଆସିନୁ ଭୁଜି ଖାଇ। ତ ଏବେ ନଚା ଡେଗା ଟିକେ ଦେଖି ପକାନୁ, ଏବେ ଯିମା ଖାଇ। ଫାଇନାଲି ଇଟା ଆମେ ବସିଦେନୁ ଖାଇ, ତ ଆମର୍ ଖଲି ଦନା ପାଖେ ପଡ଼ଲା। ତ ଦେଖ, ଏବେ ଆସି ଯାଇଛେ ଭାତ୍, ଯେନ୍ଟା କି ଆମର୍ ଠାନେ ଭାତ୍ ପଡ଼ବା, ଦେଖି ପାରୁଥିବେ। ଦେଖ, ଭାତ୍ ଗରମ ଗରମ ପଡ଼ିଲା ଭାତ। ତ ଇଆଡ଼େ ଆସିଗଲା ଦେଲ୍, ଆମର୍ ଦେଲ୍ ପୁଲଉଛନ୍ ଆମର୍ ଆଜ୍ଞା ହାରେ। ତ ଦେଲ୍ ବି ଆସିଗଲା। ତ ଆମେ ଶିକାର ଅପେକ୍ଷାରେ ଅଛୁଁ, ତ ଶିକାର ନି ପହଞ୍ଚି ପାରବାର୍। ତ ଏଟା ଆସିଗଲା ଖଟ୍ଟା, ଯେନ୍ଟା କି ଆମର୍ ବାବୁ ପୁଲଉଛନ୍ ଖଟ୍ଟା। ତ ଦେଖ, ତ ଭିଡ଼ ଭାଡ଼ ହେଇଛେ। ତ ଇଛନ୍ ପଡ଼ିଯିବା ଚିପ୍ସ, ଚିପ୍ସ ବି ଆସିଯାଇଛେ। ଦେଖ, କେତେଟେ ଚିପ୍ସ ପୁରା। ତ ଖାଇ ଖୁଆ ଦେମା ଏବେ। ମାଂସ, ମାଂସ ବୋଲିକରି କେତେବେଲେ ମାଂସ ଆସିଛେ ଯେ ହେଟା ଆମର୍ ମାମୁଁ ଆନଛନ୍ ମାଂସ, ଯେନ୍ଟା କି ଜଲ୍ଦି ଜଲ୍ଦି ଆନ ବୋଲଛେ ମାମୁଁଟେ। ହଁ, ଇଛନ୍ ପହଞ୍ଚି ଯିବା ଆମର୍ ପାଖକେ ମାଂସ। ଏନ୍ତା ଦେଖ, ମଟନ୍, ମଟନ୍, ୱାଓ, କେତେ ବଢ଼ିଆ ହେଇଛେ ମଟନ୍ ପୁରା। ଇଛନ୍ ଖାଇଦେମା ନା। ଫାଇନାଲି ଏବେ ଖାଏମା। ନାଇଁ ନି ସାରବା ତାଲି। ଚିକେନ ଆନବ ଯେ। ଚିକେନ ନାଇଁ କରି ମାର ସାର୍। एकदम इन्होंने वक्त बदल दिया, जज्बात बदल दिए, जिंदगी बदल दी। ओ भाई, मारो मुझे, मारो, मारो मुझे, मारो। ହାଁ? ଏଟା ସେ ପନିର ପସନ୍ଦ ଖାଇବା। ଖାଇ ଖୁଆ କରି ଆମେ ଚାଲନୁ ଘର୍। ଇଛନକା ଶୁଇମା ନା ଗଲକେ ଗଲେ, ତ ବ୍ଲଗ୍‌ରେ ଏନ୍ତା ବନେଇ ରହ।